ଖରା ପୁରା ବହୁତ ଜୋର କରିଛେ, ଖରା ଥି ମୁଇଁ ତ ପୁରା ଘୁଲି ଗଲିନ। मेरे हालात ऐसे हैं कि मैं कुछ कर नहीं सकता। ପୁରା ଦେଶୀ ମଦ। क्या बोला तूने? So hey guys, welcome back to my new vlog. ଜୟ ମା ସମଲେଇ। ଆଶା କରୁଛେଁ କି ଆପଣମାନେ ସମସ୍ତେ ଭଲରେ ଥିବେ। ତ ମୁଇଁ କେନ୍ତା ଅଛେଁ, ମୋରଟା ଗୁଲିମାର MP40ରେ। ଖତମ। ତ ଗାଇସ୍, ଆଜକା ଗୁଟେ ଦେଖମା ଆମେ ନୂଆ ଫୁଲଟେ, ସେ ଫୁଲକେ ଖାଏସନ୍, ସେ ଫୁଲର ନାଁ ହଉଛେ ବହଲ ଫୁଲ। ତ ଏଇ ଫୁଲଟା ତ ବେଶୀ ଗାଁ ଗହଲି ମାନକୁ ମିଲସି, ଟାଉନରେ ତ ବହୁତ କମ୍ ମିଲସି। ତ ଏଇ ଜିନିଷଟା ବର୍ଷକେ ଥରେ ହେସି। ତ ଏଥି ରେଟ୍ ତ ଆପଣମାନେ ଜାନି ପାରୁଥିବେ, ବର୍ଷକେ ଥରେ ବେଲେ କେତେ ରେଟ୍ ଥିବା ଯେ। ତ ଚାଲ ବହଲ ଫୁଲ ତୁଲି ଯିମା, चलो चलते हैं ବ୍ରୋ। ତ ମୁଇଁ ଏଛେନ୍ ପଲେଇ ଆସିଲିନ ମୋର୍ ସାମାନ ଧରିକି, ବେଗଟେ ଏଥି ତୁଲବାର୍ କେ। ବହଲ ଗଛ ଦେଖି ପାରୁଥିବେ, ଏଇଟା ଅଛେ। ତ ଆଦେ ବହଲ ଗଛ ଅଛେ ପାଞ୍ଚ ପାଞ୍ଚଟା, ଯେନ୍କେ ଚଢ଼ଲେ ବି ହେବା। ତ ମୁଇଁ ଏଛେନ୍ ଇନ୍କେ ଚଢ଼ମି। ତ ମୁଇଁ ଏଛେନ୍ ଗଛକେ ଚଢ଼ିଯାଇଛେଁ। ଇକେ ଏଛେନ୍ ଆମେ ତୁଲମା, ଇଟା ହଉଛେ ବହଲ ଫୁଲ ଇଟା। ଦେଖିପାରୁଥିବେ। କେତେ ଉପର ପୁରା। ବାକି ଟିପି ନାଇଁ, ବହଲ ଫୁଲ ଫୁଲା ଉଠେଇ ନାଇନ। ବାକି ମୁଇଁ ସୋଚ୍ ପଡ଼ିଛେଁ ଟିକେ ତଲେ ବହଲ ଫୁଲ ମାନେ ଅଛେ। ତ ଚାଲ। ତ ଇଟା ମୁଇଁ ପୁରା ଟିପି ନଉଛେଁ, ପୁରା ମହାନ ଡର ଲାଗୁଛେ। କେ ତଲ୍ ଅଛେ ଦେଖ, ତଲକେ ପୁରା। ଉପରୁ ପୁରା ଭିଉଟା ତୁମକୁ ଦେଖେଇ ଦଉଛେଁ। बहकी सभी जुबां है, हम हैं हजारों में, अब की कमी जरा है, हर चीज खास है। अब है जो है वो समा है, तुम रह सकी तो रबा है। अब है जो है वो समा है, तुम रह सके ऐसी जीत, अब चाहे जिंदगी, ऐसी जीत, अब चाहे जिंदगी है। ଚାଲ, ଏଇ ତୁଲି ବେଗେ ଘରୁ, ବେଗ୍ ଆନିଛେଁ ମୋର୍ ବେଗ୍। ପୁରା ତୁଲି ଯେ ତୁଲି ଯେ। ଶାଗ। ତ ଚାଲ, ତଲକେ ଟିକେ ଯିମା, ନାଇଁ ତ ଶାଗ୍ ବେଶୀ ନାଇନ। ଟିକେ ତଲ ଢେମାକୁ ଟିକେ ଛୁଆ ବେଲେ ଲାଗୁଛି। ତ ଦେଖ, ଏ ଶାଗ୍କେ ଏନ୍ତା ଖୁଣ୍ଟବ, ଏନ୍ତା ଭରବ, ଏନ୍ତା ଖୁଣ୍ଟିକି ତୁଲବ, ଏନ୍ତା ଭରବ, ଏନ୍ତା ଖୁଣ୍ଟିକି ତୁଲବ, ଏନ୍ତା ଭରବ। ଇ କଢ଼ର ଏଟା ଫୁଲ୍ ଫୁଟି ଗଲାନ, ଇ କଢ଼କେ ନାଇଁ ତୁଲନ୍ ଇଟା। अच्छा, हमको सिखा रिया है। A few moments later. ତ ମୁଇଁ ଯେନ୍ଟା ଉତରି ସାରିଦେଲିନ ଏଟା, ଖରା ପୁରା ବହୁତ ଜୋର କରିଛେ, ଖରା ଥି ମୁଇଁ ତ ପୁରା ଘୁଲି ଗଲିନ। मेरे हालात ऐसे हैं कि मैं कुछ कर नहीं सकता। ତ ଏଇ ପତର୍ ମାନେ ଏଟା ଅଲଗେଇ ଦେମା, ଏଇ ପତର୍ ମାନେ। ଏଟା ମାନେ ପତର୍ ଏ, ଏଇ ଫୁଲ୍କେ ନେମା ବାଛି ବାଛି। ତୁଲି ଦେସି ଏଟା, ଯେତ୍କି ଅଛି। କିଛି କାମ୍ ନାଇନ, ଟିକେ ରହିଗଲି, କିଛି। ତ ମୁଇଁ ଏଛେନ୍ ଘରକେ ପଲେଇ ଆସିଲିନ, ପାଏନ୍ କେ ପିଇସି, ବହୁତ ସୋସ୍ କରୁଛି। ପୁରା ଦେଶୀ ମଦ। क्या बोला तूने? ପୁରା ଦେଶୀ ମଦ ବାଗିର୍ ଲାଗୁଛେ ପୁରା। ଇଟା ବହୁତ ବଢ଼ିଆ ଲାଗ୍ସି ଖାଇଲେ ପୁରା, ଏଥି ପୁରା ବହୁତ ଭିଟାମିନ୍ ମାନେ ଅଛେ। ତ ଇଟା ରାନ୍ଧବାର୍ ଆଗରୁ ବରିକେ ତେଲେ ଭାଜି କରି, ବାଇଗନ୍କେ ସିଝେଇ କରି ଉଲଚି ଦେସନ୍। ତାପରେ ଉଇଲ୍କେ ତେଲେ ଭାଜି କରି ପାତଲ୍ଘଣ୍ଟାକେ ମିଶେଇ କରି ଶାଗ୍କେ ମିଶେଇ ଦେସନ୍। ତାପରେ ବରି ବାଇଗନ୍ ମିଶେଇ କରି ଘାଏ ବାଗିର୍ ସିଝାସନ୍। अच्छा, हमको सिखा रिया है। କେନ୍ତା କେନ୍ତା ରାନ୍ଧସନ୍ ଯେ ମୁଇଁ ଭଲସେ ବି ନାଇଁ ଜାନି, ଯେନ୍ ଜାନିଥିଲି ବକି ଦେଲି ତ। ସୋ ଗାଇସ୍, ବ୍ଲଗ୍ଟା ଆମେ ଇନ ଏଣ୍ଡ କର୍ମା। ଭିଡ଼ିଓଟା ତମକୁ ଭଲ୍ ଲାଗିଥିବା ଯେ ମୁଇଁ କହି ନା ପାରେ, ଭଲ୍ ଲାଗିଥିବା ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବ। ତ ଆଉ ଗୁଟେ ଭିଡ଼ିଓରେ ମିଲମା। Thanks for watching, bye.